ତ ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ, ଜୁହାର। ତ ସ୍ୱାଗତ କରୁଛେଁ ମୋର୍ ଆଏଜ୍ ନୂଆ ବ୍ଲଗ୍କେ। ତ ମୁଇଁ ଆଏଜ୍ ସକାଲୁ ନି ଉଠିଥାଇ କି ମୋର୍ ମା ଜବରଦସ୍ତି ଉଠାଲା ଆଉ କହେଲା, "ଯା ସେ ଯା ବାଦାମ ବିହନ ଆନବାର୍ ଲାଗିନ୍।" ତ ମୁଇଁ ଏଟା ଯାଉଛେଁ ବାଦାମ ବିହନ ଆନବାର୍ ଲାଗିନ୍ ଆମର୍ ଗାଁରେ ହିଁ। ତ ମୁଇଁ ଫାଇନାଲି ପହଞ୍ଚି ଗଲିନ ଯେନ୍ ଘର ବାଦାମ ବିହନ ନେବାର୍ ଅଛେ। ଲୋକ୍ ବାକ୍ ବି ନି ଦିଶବାର୍। ତ ଲାଗୁଛେ ଘରେ କେହି ନି ନା ବୋଧେ, ମୋର୍ ଆସବାର୍ ବେକାର ହେଇଗଲା। ଫିର୍ ବି ଚଲୋ ପାଖକୁ ଯାଇକିରି ଦେଖମା, ଭାଇଲ୍ ଭିତରେ ଲକ୍ କରିକିରି ଭିତରେ ଥିବେ। ଦେଖ, ଏଇଟା ବାଦାମ ମାନେ କେନ୍ତା ଅଛେ, ଭିତରେ କେନ୍ତା ଲକ୍ କରିକିରି ରଖିଛନ୍। ଜାଲିଟା ପୁରା ଛୋଟ ଛୋଟ ଅଛେ ବୋଲିକିରି ହାତଟା ନାଇଁ ପୁରବାର୍, ନାଇହେଲେ ଗୁଟେ ଦୁଇଟା ଖାଇ ଦେଖିଥିତା। ଚାଲ, ଠିକ୍ ଅଛେ। ବାଦାମ ମାନେ ଏଖେନ୍ ଏଟା ଟୁଲି ନିହାସ। ତ ଫାଇନାଲି ପହଞ୍ଚି ଗଲି ତାଙ୍କର୍ ଘରଟେ, ଇଟା ଏ ତାଙ୍କର୍ ଘର୍। ତ ଚାଲ ପାଖକେ ଟିକେ ଯିମା, ଭିଡ଼ିଓରେ ବନି ରହ। ଦେଖ, ମୋର୍ ଆସବାର୍ ବେକାର ହେଇଗଲା, ଘରେ ତାଲା ପଡ଼ିଛେ, ମାନେ ଲୋକ୍ କେହି ନାଇଁନ। ଠିକ୍ ଅଛେ, ପରେ ଆସ୍ମା ଆଉ ଥରେ, ଆମର୍ ଘରୁ ବେଶୀ ଦୂର୍ ବି ନାଇଁନ। ତ ଏଖେନ୍ ଆମେ ଯାଉଛୁ ସ୍କୁଲ, ଶିଖାକେ ମୁଇଁ ସ୍କୁଲ ଛାଡ଼ିକି ଯାଉଛେ, ତାର୍ ସ୍କୁଲ ଆଦର୍ଶ। ତ ଆମେ ଫାଇନାଲି ପହଞ୍ଚି ଗଲୁ ସ୍କୁଲକେ। ଚଲୋ ଶିଖା, ଚଲ ବାଏ। ତ ଆଏଜ୍ ସକାଲେ ବାଦାମ ବିହନ ତ ନି ମିଲଲା, ତ ଫିର୍ ବି ମୋର୍ ମାର୍ ମନ୍ ନି ମରଲା ଯେ ମତେ ପଠାଲା, "ଯା ବାବୁ, ଧାନ ବିହନ ଆନି।" ତ ମୁଇଁ ଏଟା ବଢ଼ିଆ ବାଲା ହେଲମେଟ୍, ଗୁଟେ ଫୁଲ୍ ସେଫ୍ଟି ବାଲା ହେଲମେଟ୍ ପାଇଗଲି। ତ ହେଲମେଟ୍ ଫେଲମେଟ୍ ପିନ୍ଧିକିରି ଏଟା ବାହାରି ଗଲି ଧାନ ବିହନ ଆନବାର୍ ଲାଗି। ତ ଏଟା ଦେଖ, ଆମର୍ ଷ୍ଟେଟ୍ ହାଇୱେ। ତ ଚାଲ, ଭିଡ଼ିଓରେ ବନି ରହ। ତ ମୁଇଁ ଯାଉଛେଁ ଧାନ ଆନି କେନ୍ କୁତରା। ତ ଏଖେନ୍ ଆମେ ଯାଉଛୁ ସ୍କୁଲ, ଶିଖାକେ ମୁଇଁ ସ୍କୁଲ ଛାଡ଼ିକି ଯାଉଛେଁ, ତାର୍ ସ୍କୁଲ ଆଦର୍ଶ। ଫାଇନାଲି ମୁଇଁ ପହଞ୍ଚି ଗଲି ଧାନ ନେଇକିରି ଆମର୍ ଡାଇରେକ୍ଟ ଗୁଡ଼ାକେ। ତ ଇଟା ଦେଖ ସବୁ, ଏବେ ଆଜ୍ ମୌସମ ବି ବଢ଼ିଆ ଅଛେ, ତ ସବୁଆଡ଼େ ଦେଖ, ଚାରିଆଡ଼େ ସଭେ ଧାନ ପଲା ମାନେ ପକଉଛନ୍। ତ ମୁଇଁ ଆଏଜ୍ ଗାଧେଇ ବୁଡ଼ିକି ଦେଇ ଦେଇଛେଁ ବେଲେ ଆଏଜ୍ ମୋର୍ ମିତୁଆକେ ଧାନ ବୁନି କାଞ୍ଜେ ଦେଉଛେଁ, ଏଟା ମୋର୍ ମିତୁଆ ଧାନ ବୁନି କାଞ୍ଜେ ବୁନି ଦଉଛନ୍। ଏଇଟା ଆମର୍ ମଉସା କହୁଛନ୍, "ଭଲ୍ କରି ଭିଡ଼ିଓ ବନା, ସବକେ ଭିଡ଼ିଓ ବନା, କିଏ କେନ୍ତା କାମ କରୁଛେ, ସବୁଆଡ଼େ ଭିଡ଼ିଓ କର" ବୋଲିକିରି କହୁଛନ୍।